ଦେଖ ବାବୁ, ତୁମେ ଯଦି କୃଷ୍ଣଚନ୍ଦ୍ର ଭଗବାନ ଅଛ ବୋଲେ, ହଁ। ମୋର ବହୁ କଥାଟେ ପଚରାବେ, କହି ପାରବ ବୋଲେ କହ। ସତେ? ଚାରଟା କାଣା, ଚାରଟା ବି ପଚରି ପାର। ଆଠଟା ବି ଦର୍ଜନେ ଭର୍ଣ୍ଣା କରାଯିବା। ଗୁଟେ ତ କହ ପହଲା। କହି ପାରବ? ପୁରା ଜାଣା ବୋଲେ ତାର ଛାଡ଼ମୁ ନା। ସତେ? ଆଗୋ ରାଧିକା ବୋଲନ୍ତି ନନ୍ଦ ନନ୍ଦନ, ଦଶରଥଙ୍କର ଚାରି ନନ୍ଦନ ଯେ, ପୂର୍ବ ଜନ୍ମ ତାର କହ। କିଏ ହେଲା ରାମ, କିଏ ସେ ଲକ୍ଷ୍ମଣ, କିଏ ସେ ଭରତ ପୁଣ ନାରାୟଣ, କହ ଶତ୍ରୁଘ୍ନ ନାମ। କିଏ ସେ ଭରତ ପୁଣ ନାରାୟଣ, କହ ଶତ୍ରୁଘ୍ନ ନାମ। ଆରେ କେଉଁ ପୁରାଣରେ ଇ କଥା ଅଛି, ବୁଝାଇ କହିବ ନନ୍ଦର ବଚି ଯେ, ହଁ। ସଭାନ କହିବୁ ମତେ। ଆଚ୍ଛା। କଲା କାହ୍ନୁ, କଲା କାହ୍ନୁ ବାବୁ ଶୁଣିବେ ଜ୍ଞାନୀ ପଣ୍ଡିତେ। କଲା କାହ୍ନୁ, କଲା କାହ୍ନୁ ବାବୁ ଶୁଣିବେ ଜ୍ଞାନୀ ପଣ୍ଡିତେ। ନନୀ, ହେନ୍ତା କୃଷ୍ଣ ଜନ୍ମ। ଖୋ ଛୁଟିଆ କୃଷ୍ଣ ମାନେ ବି କହି ଦଉଛନ୍। ଯେତେ ସେତେ ବୋଲ। ଯେତେ ସେତେ କହି ଦଉଛନ୍। ହଁ, ମାଷ୍ଟରେ। ଗୁଟେ କଥା, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ହଁ, ହଁ। ତାଙ୍କର ପୂର୍ବ ଜନ୍ମରେ ତାଙ୍କର କାଁ କାଁ ନାଁ ଥିଲା, ସେଟା ଟିକେ ଯ କହେବେ ଯେ ପଚରେବ, ଯଦି ଜାନିଛନ୍ ବୋଇଲେ। ଯେ ନାଗ ବାବୁ, ଯେ ରାମ, ଲକ୍ଷ୍ମଣ, ହଁ। ଆର୍ ଶତ୍ରୁଘ୍ନ, ହଁ। ଯେ ତାଙ୍କର ପୂର୍ବ ଜନ୍ମ ଟିକେ ବୁଝେଇ ଦେବ କେଁ? ପୂର୍ବ ଜନ୍ମ? ହଏ। ବୋଇଲେ କାଣା ହିସାବେ? କାଣା ହିସାବେ ପରେ? ହଁ। ସେମାନେ କେନ୍ତା କରି ବିବାହ ହେଇଥିଲେ ଯେ, ହେଟା ଟିକେ ବୁଝେଇ ଦେବ। ବାବୁରେ। ଝାରବେଡ଼ି କିଛି ସୋର୍ ନାଇଁ ପାବାର୍ ଗୋ। ଶୁନ ତ ପିଲା। ପୂର୍ବ ଜନ୍ମ ତାର କହ ବୋଲା, ପୂର୍ବ ଜନ୍ମରେ ସେମାନେ କିଏ କିଏ ଥିଲେ? କାଁ ବୋଲଛନ୍? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ତାର ମାନେ ପୂର୍ବ ଜନ୍ମରେ କିଏ ଥିଲେ ବୋଲଛନ୍? ବା, ହେଟା କହୁଛେ। ହେଟା କହୁଛେ ଗୋ। ବା, କେନ୍ କଥା ଗଲା, କେନ୍ ବାର୍ତ୍ତା ଗଲା, ଦିଲୀପ ମାମୁ। ହଁ। ଦେଖ, କେନୁ ଆରମ୍ଭ। କାଣା? କାଣା ହେଲା ଯେ? କାଁ ହେଲା ଯେ? କାଁ ହେଲା ଯେ? ବାବୁରେ, ତାହେଲେ ମନ ଦେଇକି ଶୁଣବ। କହ, କହ, ଷ୍ଟାର୍ଟିଂ କହ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ପରାଣ ମିତ, ଆର୍ ପଚାରିଲ ମତେ ପୂର୍ବ ଚରିତ୍ର ଯେ, ନିଜେ ବିଷ୍ଣୁ ଶ୍ରୀରାମ ଜାଣ। ଆଗୋ ନିଜେ ବିଷ୍ଣୁ ଶ୍ରୀରାମ ଜାଣ, ଆର୍ ଭରତ ଯେ ଶଚୀର ରମଣ, ଆଗୋ ଭରତ ଯେ ଶଚୀର ରମଣ, ଆର୍ ବିଧାତାଟି ଶତ୍ରୁଘ୍ନ ଗୋ ସଜନେ, ନିଜେ ଈଶ୍ୱର ଲକ୍ଷ୍ମଣ, ନିଜେ ଈଶ୍ୱର ଲକ୍ଷ୍ମଣ ଗୋ ସଜନେ, ନିଜେ ଈଶ୍ୱର ଲକ୍ଷ୍ମଣ। ହଁ ଗୋ। କାଣା ହେଇଛେ ଜାନଛ? କାଁ ହେଇଛେ? କାଁ ହେଇଛେ ଗୋ? ବାବୁରେ, ନିଜେ ବିଷ୍ଣୁ ଶ୍ରୀରାମ ହେଇଥିଲେ, ହଁ। ବିଧାତାଟି ହେଲେ ଶତ୍ରୁଘ୍ନ, ହଁ, ହଁ। ନିଜେ ଈଶ୍ୱର ହେଲେ ଯେ ଲକ୍ଷ୍ମଣ, ହଁ, ହଁ। ଶଚୀର ରମଣ ଯେ ଭରତ ଯେ ପୁଣ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଯଦି ଏଥିରେ ଅଛି ଅବିଶ୍ୱାସ, ଦେଖିବ ଯାଇ ଗୋ ବନ ପର୍ବ ପୁଣ। ଆଗୋ ଯଦି ଏଥିରେ ଅଛି ଅବିଶ୍ୱାସ, ଆର୍ ଦେଖିବ ଯାଇ ଗୋ ବନ ପର୍ବ ପୁଣ। ଆର ଏଠୁ କଲା ରଚନ ଗୋ ସଜନେ, କହିଲି ତୁମ ଆଗର, କହିଲି ତୁମ ଆଗର ଗୋ ସଜନେ, କହିଲି ତୁମ ଆଗର। ହଁ। ବୋଲେ ହେଲା। କାଣା ହେଲା? ବା, ଯେନ୍ଟା ପଚରାଲ କହିଲି। କିଛି ନାଇଁ ହେବା କାଲି। କେନ୍ତା? କିଛି ନାଇଁ ହେବା ତାଲେ, ଆରମ୍ଭ ହଉଛେ। ଆରମ୍ଭ ହଉଛେ? ହଁ। ହଁ, କହ, କାମ ଅଛି, କହ। ଆଗୋ ରାଧିକା ବୋଲନ୍ତି, ଶୁଣ ଶୁଣ ଭାବଗ୍ରାହୀ। ହଁ। ଆଗୋ ରାଧିକା ବୋଲନ୍ତି, ଶୁଣ ଶୁଣ ଭାବଗ୍ରାହୀ। ଆଗୋ ତ୍ରେତୟାର କଥା ଗୁଟେ ଦେବ ଗୋ ବୁଝାଇ। ହଁ। ଆଗୋ ତ୍ରେତୟାର କଥା ଗୁଟେ ଦେବ ଗୋ ବୁଝାଇ। ହଁ। ହେ ଆମର ବିବାହ ସମୟର କଥା କହ ପ୍ରଭୁ ଜଗତ କରତା। ଆମର ବିବାହ ସମୟର କଥା କହ ପ୍ରଭୁ ଜଗତ କରତା। ବଗିଚା ବଇନେ ଗୋ ଶୁଣିଥିବି କାନେ ଗୋ, ଶୁଣିଥିବି କାନେ। ଶୁଣିଲ ବିବି ମୁକତି ପଥା କହ ପ୍ରଭୁ ଜଗତ କରତା। ଶୁଣିଲ ବିବି ମୁକତି ପଥା କହ ପ୍ରଭୁ ଜଗତ କରତା। ଆର ମୋର ପିତା ତୁମକୁ ଯେ ଡକାଇଲେ ପୁଣ, ଚାରି ଭାଇ ମିଶିଗଲ ଜନକ ସୁଦନ। ମୋର ପିତା ତୁମକୁ ଯେ ଡକାଇଲେ ପୁଣ, ଚାରି ଭାଇ ମିଶିଗଲ ଜନକ ସୁଦନ। ହେ ତମକୁ କିଏ ଡାକି ଗଲା ପୁଣ, କହ କହ ବ୍ରଜମୋହନ। ହେ ତମକୁ କିଏ ଡାକି ଗଲା ପୁଣ, କହ କହ ବ୍ରଜମୋହନ। ହେ ବଗିଚା ବଇନେ ଗୋ ଶୁଣିଥିବି କାନେ ଗୋ, ଶୁଣିଥିବି କାନେ। ହେ ଶୁଣିଲ ବିବି ମୁକତି ପଥା କହ ପ୍ରଭୁ ଜଗତ କରତା। ଶୁଣିଲ ବିବି ମୁକତି ପଥା କହ ପ୍ରଭୁ ଜଗତ କରତା। ଆଗ ଚାରି ଭାଇ ଚାରି ଗୋଟି ଅଶ୍ୱରେ ବସିଲ। ଆଗ ଅଶ୍ୱ ବୋଇଲେ ଜାନସ? କାଣା ଅଶ୍ୱ ବୋଇଲେ ସଖା? ଅଶ୍ୱ ବୋଇଲେ କାଣା? ଅଶ୍ୱ ବୋଇଲେ କୁକୁର କୁକୁରା ହେଇଥିବା। ହଁ। ଅଶ୍ୱ ବୋଇଲେ ହର୍ସ ବଲସନ୍ କାଞ୍ଜେ? ଏ, ମତେ ପଚରୁଛ, ମୁଇଁ କାଣା ଜାନି? ହେଟା ପରେ ମହାପୁରୁ ଦେଖ, ଦେଖ, କୃଷ୍ଣ ମହାପୁରୁ। ଅଶ୍ୱ ବୋଇଲେ ତ ହର୍ସ ବଲସନ୍ କାଞ୍ଜେ? ହାଁ? ଅଶ୍ୱ ବୋଇଲେ। ଅଶ୍ୱ ବୋଇଲେ? ହର୍ସ। ହଁ। ହର୍ସ ବଲସନ୍। ହର୍ସ ବୋଇଲେ ଘୋଡ଼ା। ହେନ୍ତା ବଲବ ବୋଇଲେ ସିନା। ହଁ। ହେଟା ଇଂଲିଶରେ ପଦେ କହିଲ। ମାଗୋ, ମୋର ଇଂଲିଶ କହୁ। କେତେ ଇଂଲିଶ ଜାଣିଛ ଆଜ୍ କହେବ ଯେ। ନହେଲେ ଦେଖୁଥାନୁ। ହଁ। ଆଗ ଚାରି ଭାଇ ଚାରି ଗୋଟି ଅଶ୍ୱରେ ବସିଲ। ହଁ। ଚାରି ଅଶ୍ୱଙ୍କର ନାମ କହ ଆଦିମୂଳ। ହଁ। ଏ ମୂର୍ଖ ଅଏଠୁ କରେ ରଚନ, କହ କହ ବ୍ରଜମୋହନ। ହେ ମୂର୍ଖ ଅଏଠୁ କରେ ରଚନ, କହ କହ ବ୍ରଜମୋହନ। ବଗିଚା ବଇନେ ଗୋ ଶୁଣିଥିବି କାନେ ଗୋ, ଶୁଣିଥିବି କାନେ। ଏ ଶୁଣିଲ ବିବି ମୁକତି ପଥା, କହ ପ୍ରଭୁ ଜଗତ କରତା। ଶୁଣିଲ ବିବି ମୁକତି ପଥା, କହ ପ୍ରଭୁ ଜଗତ କରତା। କାଁ କାଁ ବୋଲୁଛନ୍ ପିଲା? କାଁ କାଁ ବୋଲୁଛୁ? କେନ୍ତା ପିଲା ଗୁଟେ ବୋଲୁଛେ? ଆର୍ ଏତେ ମଲ ମଲ ଧଉଥିସ କାଁ ବୋଲୁଛେ? କାଁ ହେଲା? ଯେନ୍ କଥା ଗୁଟେ କହେଲେ ତା ବୁଝି ନି ପାରବାର୍। ହଁ। ଆର୍ କାଁ ଏତେ ମଲ ମଲ ହଉଥିସ? ବୁଆଇନ, କିଏ କିଏ ବୁଝି ପାରଲେ ଭା? କେତେ ମଲ ମଲ ହେସୁ ରେ କରଡି, କେତେ ହେଇଯିବୁ ବାଉଁଶ? କେତେ ହେଇଯିବୁ ଟୁପୁଲି ଚାଉଁରି, କେତେ ହେଇଯିବୁ ପାଉଁଶ? ହାଁ? ହଁ। ହେତିରେ ମଲ ମଲ। ବାବୁରେ, କେତେ ମଲ ମଲ ହେସୁରେ କରଡି, ଦିନେ ହେଇଯିବୁ କାଣା ବୋଇଲେ ବାଉଁଶ। କେତେ ହେଇଯିବ ଚୁଗୁଲି ଚାଙ୍ଗୁଲି? ହଁ, ହଁ। ଦିନେ ହେଇଯିବ ଖାର, ପାଉଁଶ। ପୁରା ଖାର ହେଇଯିବ ବୋଲୁଛେ। ଓ, ହେନ୍ତା ବୋଲଛେ। ଆର୍ କାଁ ବୋଲୁଛେ ସେ? ବାବୁରେ, ଆଗୋ ଯେବେ ବିଦ୍ୟା ଶିଖି ନା ହେ ତୋର ଗୁରୁଙ୍କ ମୁଖରୁ, ଆରେ ବିଛା ମନ୍ତ୍ର ନ ଜାଣି ବିଛା ମନ୍ତ୍ର ନ ଜାଣି ଗୋ ତୁଇ ସର୍ପ ଲାଜ ଧରୁ। ବାବୁରେ, ଶୁନ ତ ପିଲା, ବେଛୁର ମନ୍ତ୍ର ନେଇ ଜାନବାର୍ ତେଲ୍, ଆର୍ ସର୍ପକେ ଯାଇକରି ହାତ ଦଉଛ। ବୋଲା ତୁମେ ସର୍ପ? ହଁ। ତମେ କାଁ ସର୍ପ ଗୋ? କାଁ ବୋଲଛ? ତମେ ନାଗ ସାପ? ହଁ। ହଁ? ହଏ। ମାଝି ଗୁଟେ ସେ ଲଢ଼େଇ କରି ଆଇଛ, ତମେ କାଁ ନାଗ ଗୋ? ତମେ ଡେଣୁ ଏ, ଡେଣୁ, ଡେଣୁ। ମୁଇଁ ଲଢ଼େଇ କରୁଛେଁ ତମ ସାଙ୍ଗେ। ପୁରା ଲଢ଼େଇ କରୁଛ। ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କେତେ କରୁଛୁ ଟାନ। ଆମେ ମାଇ ଛେଲି। ବାଘର ଆଗରେ ଶୁକାଲ ପଡ଼ିଛୁ, କଥାକେ ହେବ ପ୍ରମାଣ। ଏ ବେଲେ ବାଘକେ ଦେଖ ରେ, ମାଝି ଗୁଟେ ସେ ଲଢ଼େଇ କରି ଆଇଛନ୍, ଦେଖି ତ ଗାଁ ଲୋକ। ଭାଙ୍ଗି ଦେମି ତୋର ପଞ୍ଜରା ହାଡ଼ି ରେ ଖାପ୍ରି। କାହା ଦେଖମା? କିରାଇ ମେଢ଼ି ଗୋ ମାଏ ତୁଇ ଉଖେନ ମୁଡ଼ି। ମୁଇଁ ଉଖେନ ମୁଡ଼ି କି ତୁମେ ଉଖେନ ମୁଡ଼ି ଦେଖମା ନି ଇହାଦେ। ଦେଖମା ଯେ। ଆରେ ମୋର୍ ଦିଲ୍ଲୀ ମାମୁ ଫେର୍ ଶିକାଲାନ। କାଣା ଶିକା? ସେମାନେ ସବ୍ ଶୁନୁଛନ୍, ସବ୍ ଶୁନୁଛନ୍। ହଁ ତ। ତମେ କେନ୍ତା ପିଲା ହେଇଥିବ, ନିଜର ଭଞ୍ଜାକେ ବି ନି ଚିହ୍ନବା। ଦେଖ, ଦେଖ ଖାଲି। ଭାଙ୍ଗି ଦେମି ତୋର ପଞ୍ଜରା ହାଡ଼ି ରେ ଖାପ୍ରି। କିଢ଼େଇ ମେଢ଼ି ରେ ଖାପ୍ରି, କିଢ଼େଇ ମେଢ଼ି। ତୋତେ ଚନା ଭଲିଆ ଦେମି ଚାବି, ତୋତେ ଦାଲତୁନ ଭଲିଆ ଦେମି ସୁରପୁଟେ, ତୋତେ ଚନା ଭଲିଆ ଦେମି ଚାବି ଗୋ ମାଏ। ଚାବନ କିରାଇ ମେଢ଼ି ଗୋ ମାଏ, କିରାଇ ମେଢ଼ି। ଆମକୁ କିଢ଼େଇ ମେଢ଼ି ବୋଲୁଛ? ଚେତା କହେଲା ଶୁନ୍ ରେ ମନ୍। ହଁ। ଚେତା କହେଲା ଶୁନ୍ ରେ ମନ୍, ନାଇଁ ରହେ ତୋର ଧନ ଜୀବନ। ଟାନ୍ କରସୁ କେତେ? ଆସବା କାଲ ଧରବା ବାଲ, ପଡ଼ବୁ ଯମର ହାତେ। ହଁ। ହିଂସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ୍ ରଖିତା ସୋର। ହଏ, ହଏ। ଯେନ୍ତା ଆଇଛୁ ହେନ୍ତା ପଲାବୁ। ହେଜା ନାଇଁ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ହଁ। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ୍। ଚେରମୁରକେ ଭରି ଶୁଣି ହିକିରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସସାର ଯାକ ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। କେ ପିଇଲା ବୁତଲେ ଶିଶିରେ, କେ ପିଇଲା ଢୁକେ। ସନକ, ଜନକ, ଭୃଷଣ୍ଡ ପକ୍ଷୀ, ଉଦ୍ଧବ, ଅକ୍ରୁର, ନାରଦ ଦେଖି, ସେ ମଦକେ ଦେଲେ ଚାଖି। ଥରେ ଦେଲେ ଚାଖି ଜାନି ସେ ଜୁଗ ଜୁଗିନି ଗଲା ଫାକି। ହଁ। ସେ ମଦକେ ପାସରି ନେଲୁ, ହଁ। ଆରି ମହୁଲି ମଦେ ଘାଟି ଗେଲୁ। ଠିକ୍ ରଖିତା ସୋର, ଯେନ୍ତା ଆଇଛୁ ହେନ୍ତା ପଲାବୁ। ହେଜା ନାଇଁ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ଆଗୋ। ହଁ। ଏ ବୁଆ ଋଷି ମୁନି ମାନେ ବି ମଦ ପିଉଥିଲେ। ହେ ଯେନ୍ ମଦ, ହେଟା ମଦ ନାଇଁ ସେ। କାଁ ମଦର ମଦ ଯେ ଯୁଗ ଯୁଗ ହେ ନିଶା ଲାଗୁଛି। ହେଟା ହରି ରସ ଲାଗିଥିଲା, କେନ୍ତା କରି? ହରେ କୃଷ୍ଣ ହରେ ରାମ, ହରେ କୃଷ୍ଣ ହରେ ରାମ ବୋଲୁଥିଲେ। ଇ ପିଲା କେନୁ ପାଉଚ୍ ଦିଟା ପିଇକିରି ପଲେଇଛନ୍, କେନୁ ଗଞ୍ଜେଇ ଛାକେ ପିଇକିରି ପଲେଇଛନ୍। ଯେ, ମାମୁ ଗୋ, କେନୁ ଗଞ୍ଜେଇ ଛାକେ ପିଇକିରି ପଲେଇଛନ୍, କେନୁ ମଦ ଟିକେ ପିଇକିରି ପଲେଇଛନ୍, ଆର୍ ମୁଇଁ କୃଷ୍ଣ ଭଗବାନ ବୋଲୁଛନ୍। ହେଁ? ଏ ବାବୁ। ହଁ। ଆମକେ ଗଞ୍ଜୁଆ ମଦୁଆ ବୋଲୁଛନ୍। ଆମକୁ ମଦୁଆ ବୋଇଲେ। କେ ଆମେ ହେନ୍ତା ପିଲା ନ ହୁଏ। ଗଞ୍ଜୁଆ ବୋଇଲ। ହଁ। ହେଁ? ହଏ। ବୋଇଲେ ଆମେ ମଦ ପାନ ପିଇ ଆଇଲୁ ବୋଲିକରି ତମେ ଏନ୍ତା କଥା କହୁଛ। ଆଗ ସୁରୁ ସୁରୁ ପିତା କୁତୁରି, ସୁରୁ ସୁରୁ ପିତା କୁତୁରି, ସାରି ଗେବୁ କା ମାଗୁର ଝୁଲେ, ଗୁଆ କେନ କୁଇଲି ଗେବାରେ କା କା କରୁଥିଲେ, ଗୁଆ କେନ କୁଇଲି ଗେବାରେ କା କା କରୁଥିଲେ। ସୁରୁ ସୁରୁ ପିତା କୁତୁରି, ସୁରୁ ᱥᱩᱨᱩ ᱥᱩᱨᱩ ᱯᱤᱛᱟ ᱠᱚ ᱛᱩᱨᱤ, ᱥᱟᱹᱨᱤ ᱜᱮ ᱵᱚᱠᱟ ᱢᱟᱜᱩᱨ ᱡᱷᱩᱞᱮ᱾ ଗୁଆ କେନ କୁଇଲି ହେବାରେ କା କା କରୁଥିଲେ। ଗୁଆ କେନ କୁଇଲି ହେବାରେ କା କା କରୁଥିଲେ। କାଁ ହେଲା? ତ କାଁ ହେଲା ନେ? ହଁ। ଏଇଟା ହଉଛେ ମାଗୁର ଝୁରି। ତମେ ଆର୍ କାଣା ସେ? ମାଗୁର ଝୁରିଆ। ଆଗୋ ତୋର କଥାବାର୍ତ୍ତା ଜାନିଛେଁ ମୁଇଁ। ହଁ। ଆଗୋ ତୋର କଥାବାର୍ତ୍ତା ଜାନିଛେଁ ମୁଇଁ, ତୋର ମୁହେଁ ସରମ ନାଇଁ। ଓ ମାମୁ ଦିଲୀପ ଦେଖଲା। ଦେଖ। ଆଗୋ ତୋର କଥାବାର୍ତ୍ତା ଜାନିଛେଁ ମୁଇଁ। ହଏ। ଆଗୋ ତୋର କଥାବାର୍ତ୍ତା ଜାନିଛେଁ ମୁଇଁ, ତୋର ମୁହେଁ ସରମ ନାଇଁ। ହେ ତୋର ମୁହେଁ ସରମ ନାଇଁ। ଆଗୋ ତୋର କଥାବାର୍ତ୍ତା ଜାନିଛେଁ ମୁଇଁ। ତୋର କଥାବାର୍ତ୍ତା ଜାନିଛେଁ ମୁଇଁ, ତୋର ମୁହେଁ ସରମ ନାଇଁ। ତୋର ମୁହେଁ ସରମ ନାଇଁ। ଆଗୋ ଦିନେ ଭାରତ ଯୁଦ୍ଧରେ ଥିଲୁ ଅର୍ଜୁନ ରଥରେ, ତୁଇ ଥିଲୁ ଅର୍ଜୁନ ରଥରେ। ଆଗୋ ସ୍ୱୟଂ ଭଗବାନ ହେଇକରି ପରର ଘରେ ହଲିଆ ହେଇ ଯିବାର କଥା। ତମର ଘରେ ଟଙ୍କା ସୁନା ନାଇଁ ନ? ଅଛେ ତ। ହେ ଗୋ। କାଁ ହେଲା? ଆମର ତ ସାରଥି ହେ। କେନ୍ଟା ସାରଥି? ଅର୍ଜୁନର ସାରଥି। ହଲିଆ ହେଇଥିଲେ, ଅର୍ଜୁନର ହଲିଆ ହେଇଥିଲେ। ଅର୍ଜୁନର ହଲିଆ ହେଇଥିଲେ ମୁଇଁ। ହଁ, ହଁ। ହେନ୍ତା? ହଁ। କାଁ କହ? ହଁ, କହ, କହ, କହ। ଆଗୋ ଦିନେ ଭାରତ ଯୁଦ୍ଧରେ ଥିଲୁ ଅର୍ଜୁନ ରଥରେ, ତୁଇ ଥିଲୁ ଅର୍ଜୁନ ରଥରେ। ହେ ଘୁଡ଼ା ଲବାଙ୍ଗ ଧରି, ଘୁଡ଼ା ଲବାଙ୍ଗ ଧରି, ତୋ ତ ହଲିଆ ରବାର କଥା ଜାନିଛେଁ ମୁଇଁ, ତୋର ମୁହେଁ ସରମ ନାଇଁ, ତୋର ମୁହେଁ ସରମ ନାଇଁ। ଆଗୋ ଲକ୍ଷ୍ମୀକୁ ଘରୁ ଦେଲୁ ଖେଦି ରେ, ଯୁଗି ହେଇଗଲୁ ଭିକ ମାଗି, ତୁଇ ଯୁଗି ହେଇଗଲୁ ଭିକ ମାଗି। ଲକ୍ଷ୍ମୀକେ ଗହଡ଼ି ଦେଲେ, ହଁ, ହଁ। ଆର୍ ଭିକ୍ ମାଗି ମାଗି ଇ ଦୁଆରେ ଦିଅ ମୁଠେ, ହେନ ଦିଅ ଚଉଲ ପୋଷେ। ଶୁନ ତ। କାଣା ଗୋ? ଭାଇକେ ଭାଇ ଯଦି ସାହାଯ୍ୟ କଲେ କାଣା ଅସୁବିଧା ହେସି? ତମର ଭାଇକେ ଭାଇ ସାହାଯ୍ୟ କରା କରି ହେଲ। ସେଟା ନାଇଁ ହେଲା। ତମେ ମାଗି ଖାଇଗଲ, ତମର ଭାଇ ସାହାଯ୍ୟ କରି ନାଇଁ ପାରି। ଲକ୍ଷ୍ମୀ କାଣା କଲେ? କାଁ କଲେ? ତାର ମାନେ ଲକ୍ଷ୍ମୀକେ ଛାଡ଼ିଦେଲେ ଆର୍ ଭିକ୍ ମାଗି ଗଲେ ବୋଲଛ। ହଏ। ବାକି ନାଇଁ ଖିଜିବାର କଥା କହିଦଉଛ। ମୁଇଁ ନାଇଁ ଖିଜାର, ମୋରଟା ସରୁ ଦେଲି। କହ। ହଁ ଗୋ। କାଣା ଗୋ? ଚାହିଁତେ ପଲାବା ମାହାଜିକେ ଛାଡ଼ବେ। ଆମେ ପଛେ ଶହୀଦ ତ ଆମର ବଡ଼ଖାଟେ ଦେଖି ପାରଲେ ନା ହୋ। ବା, ଯାହି ତାହି ପରେ ପଲେଇଥିଲୁ। ତମେ ନାଇଁ ଖିଜିବାର କଥା। ଆମେ ଖେଦି ଦେଇଛୁ, ଯା। ଓ, କାଁ ହେଲା ଯେ ଗଲୁ ଯେ, କାଁ ହେଲା ଯେ କହନୁ? ବଡ଼ ଦାଦାର କଥା ନି ମାନୁ। ଆଗୋ ଲକ୍ଷ୍ମୀକୁ ଘରୁ ଦେଲୁ ଖେଦି ରେ, ଯୁଗି ହେଇଗଲୁ ଭିକ ମାଗି, ତୁଇ ଯୁଗି ହେଇଗଲୁ ଭିକ ମାଗି। ହେ ବୁଲି ବୁଲି ମଲ, ବୁଲି ବୁଲି ମଲ, ବୁଲି ବୁଲି ମଲ ଗୋ, ବୁଲି ବୁଲି ମଲ। ମାଝି ଗୁଟେକେ ମୁଡ଼ିଆ ମାରଲ, ପେଟ ପୁରା ନ ଖାଇଲ। ଆମକୁ ମୁଡ଼ିଆ ମାରଲେ ଆର୍ ଖାଇଥିଲେ ପଚର। କାଁ କରବେ? ହଁ ତ। ଲାଷ୍ଟକେ ଆର୍ କାଁ କରବେ, ହାଁ? ବୋଲେ, ରହ ତ। ଆମର ମନୁଷ ପିଲା ମାନେ ଯାହା ବି ଅଛୁ, ହଁ। ତମକୁ ଆମେ ମୁଡ଼ିଆ ମାରଲେ ତମର ହଁ, ସବକୁ ସବକୁ ମାରନେ ଲଗ। ତମକୁ ଖାଲି କହୁଛୁ, ତମକୁ କହୁଛୁ ଏଇଟା। ମୁଇଁ ଅଛେ, ମୁଇଁ ମଝି ପଡିଲି। ମାହାଜି ଗୁଟେ ମୁଡ଼ିଆ ମାରିଥିଲେ ବୁଝଛ? ହଁ। ଇନ୍ଦିରା ଗାନ୍ଧୀ ଯେତେବେଲେ, ହଁ, ଭାରତର ପ୍ରଧାନମନ୍ତ୍ରୀ ହେଇଥିଲା, ହଁ, ସାରା ଦେଶ ସାରା ଜୁହାର କରୁଥିଲେ। ବୋଲେ ସେଟା ସେ ଇନ୍ଦିରା ଗାନ୍ଧୀ। ବର୍ତ୍ତମାନ ରାଷ୍ଟ୍ରପତି କିଏ ଅଛେ ଜାନିଛ? କିଏ ଅଛେ ଗୋ? ହେଁ? କିଏ ଅଛେ? ଦେବକୀ ମୁର୍ମୁ କାଁଜେ? ହଁ। ସମସ୍ତେ କେନ୍ତା ଜୁହାର ମୁଡ଼ିଆ କରୁଛନ୍? କିଏ ଜାନେ, ମୁଇଁ ତ କେବେ ନାଇଁ। ହେଟା ରାଷ୍ଟ୍ରପତି ଆଏ ଭାଲି। ହଁ, ହଁ। ହେନ୍ତା କେଁ? ଓହ, କରିଆ ଲୋକ୍, ଛିଦ୍ରିଆ ଲୋକ୍। ଆରେ ବୁଲି ବୁଲି ମଲ, ବୁଲି ବୁଲି ମଲ, ବୁଲି ବୁଲି ମଲ ଗୋ, ବୁଲି ବୁଲି ମଲ। ମାଝି ଗୁଡ଼େକେ ମୁଡ଼ିଆ ମାରଲ, ପେଟ ପୁରା ନ ଖାଇଲ। ହେ ଆମର ମାଝି ମାନକର ମଙ୍ଗ ତୁ ଚାରେ ରହି ତୋର ମୁହେଁ ସରମ ନେଇ। ହେ ତୋର ମୁହେଁ ସରମ ନେଇ। ତମର ଇଜ୍ଜତ କେନ୍ ଠାନେ ଅଛେ? ଉଚାରେ ଥେ। ପୁରା ଉଚାରେ ଅଛେ। ହେ ଟାୱାର ଖୁମା ଉପରେ ଥିବା କାଁ ବୋଲଛେ। ତମେ ଅହଙ୍କାରେ ହଉଛ। ନାଇଁ, ନାଇଁ, ଥିବା। ଖିସେ ହୁଅ। ନାଇଁ, ଥିବା। ଉଚକି ହୁଅ। ଥିବା, ଥିବା। ମହରା ଖ। ପୁରା ଉପରେ ଥିବା। ଯା। ହଁ। ମହରା ଖାଇବ ଯ। କିଏ? ମହରା। ଏ କିଶୋର, ଆମର ୟୁଟ୍ୟୁବ ଚ୍ୟାନେଲ କିଷାନ ସମ୍ବଲପୁରୀ କାଁ ବୋଲି ଜାଣିଛ? କାଁ ବୋଲି? ମାଝି ମାନଙ୍କର ଇଜ୍ଜତ ଟାୱାର ଖୁମା ଉଚାରେ ଅଛେ ବୋଲଛ। ଉଡୁଛା, ଉଡୁଛା କହବା, ତୋର କହି କହି ବୋଲବା ହେଲା। ହଁ, କିଷାନ ସମ୍ବଲପୁରୀ କହି କହି ବୋଲବା ସବୁ ଯ। ହଁ। ହେଲା। ହେନ୍ତା ଜଗଦୀଶ କେ ଗଲେ ନଇଁ ମାନେ। ହଏ, କଣ କାମ? ମାଝି ଗୁଟେ ସେ ଲଢ଼େଇ କରି ଆଇଛନ୍ ଦେଖ, ଆର୍ ଖିଜେଇ ହଉଛନ୍ ଦେଖ। ଦେଖ। ତମର ସାଙ୍ଗେ ହେଲେ ଲଢ଼େଇ କରି ଯାଉ, ଲାଭ ଦେବା। ଆମର ସାଙ୍ଗେ ଲଢ଼େଇ କରୁଛ। ଆଗୋ, ମୁଇଁ ପଦେ ନି କହେବାର୍ ତା ତମେ କେତେଟା କଥା କହେଲନ ସୋର କରୁଛ ତ। ହେନୁ ତ ଜାନ ମୁଇଁ କେତେ ଅଛେ ତମର ନୁ ଯେ ଅତକା। ବୋଇଲେ ତମେ ଲଢ଼େଇ କରୁଛ କି ମୁଇଁ କରୁଛେ? ତମେ ଆଇଛ ଯେ ମତେ ରାଗ ଲାଗୁଛେ ଦେଖିକି ତମକେ। ବା, ମତେ ରାଗ ଲାଗୁଛେ। ଆର୍ କାଣା ସେ ଏତେ ରାତି ଆଇବ ତମେ? ଏ ଯା ଯା ରେ ନଟି ବେସର ବାଟି, ମୋର୍ ସାଙ୍ଗେ ଲାଗବ ନାଇଁ। କାଣା କରିପାରବ ତମେ ଯେ ନାଇଁ ଲାଗୁ କହ? କାଣା କରିପାରବ ତମେ? ଇଟା ମକୁନ୍ଦର ଚାଲା ରେ, ଇଟା ଗଣେଶ୍ୱରର ଚାଲା ରେ, ଇଟା ବିପିନର ଚାଲା ରେ, ଇଟା ରସିକର ଚାଲା ରେ, ଇଟା ଜୟଦେବର ଚାଲା ରେ, ଇଟା ପ୍ରଫୁଲ୍ଲର ଚାଲା ରେ, କକରାଜୁରିର ପିଲା ରେ, ମତେ ଚିହ୍ନିଥା ତୁଇ। ମୁଇଁ ମାତ୍ର ତିନଟା ଗୁରୁ କରିଛେଁ। ଆର୍ ତମେ କେତେଟା, 15ଟା ଗୁରୁ କରିଛ। ତିନଟା ଗୁରୁ କଲା ଲୋକ୍ ଜିତବା କି 15ଟା? ଦେଖମା, ଅଏଁଠୁ, ଆଉ ଗୁଟେ ଆମର ରସିକ ଆଜ୍ଞା, ଆଉ ଗୁଟେ ଆମର ବିପିନ ଜା। ତିନଟା ଗୁରୁ ଖାଲି ମୁଇଁ କରିଛେଁ, ଆର୍ ତମେ 15ଟା କରିଛ। ଦେଖ, 15ଟା ଜିତବା କି ତିନଟା ଜିତବା, ଦେଖ। ତିନଟା ଖାଲି କରିଛେଁ, ଜିଦି ମାରୁଛେ ୟୁଟ୍ୟୁବ ସାମନେ ଯ। ତିନଟା ଖାଲି। ସତେ କେଁ? ପୁରା। ଏ ଯା ଯା ରେ ନଟେ ବେସର ବାଟି, ମୋ ସାଙ୍ଗେ ଲାଗବ ନାଇଁ। ଏ ଯା ଯା ରେ ନଟେ ବେସର ବାଟି, ମୋ ସାଙ୍ଗେ ଲାଗବ ନାଇଁ। ମକୁନ୍ଦ ଚାଲା ରେ, କକରାଜୁରି ପିଲା ରେ, ମତେ ଚିହ୍ନିଥା ତୁଇ। ଗଣେଶ୍ୱର ଚାଲା ରେ, କକରାଜୁରି ପିଲା ରେ, ମତେ ଚିହ୍ନିଥା ତୁଇ। ବାବୁରେ, କାମ ଥିଲେ ମାନେ, ଆଗୋ କୁଆ ଗୁଟେ ହୋଏ, କୁଇଲି ହେମି ବୋଲେ, କେନ୍ତା ଭାବୁଛୁ ତୋର ମନେ? ମୁଇଁ କୁଇଲି ଏ, ମୁଇଁ କୁଇଲି, ଆର୍ ପେଚା ଗୁଟେ ହୋଏ, ଶାରୀ ହେମି ବୋଲି ସପନ ଦେଖୁଛୁ ଦିନେ। ମୁଇଁ ପେଚା। ଆର୍ କାଣା ବୋଲଛ? ଦର୍ପଣ ଟିକେ ଦେଖି ଆବ ଯ, ମୁହଁ ଟିକେ ଦର୍ପଣ ଦେଖି ଆବ ଯ, କାହାର ମୁଁ ପେଚା ବେଲେ ଦିଶୁଛି? ଆଜି ମୋ ସଙ୍ଗରେ ପଡ଼ିଛୁ, ଭେଟରେ ପଲେଇ ବଚିବୁ କାହେ? ଦେଖମା, ଦେଖମା। କରଲେସ୍ ଖାଲି ଆନୁ ଆର୍ ଧରିକରି ଆମେ ଦେଖବ କେନ୍ତା ଆସିଛେ। ହେନ୍ତା ନି ହଏ। ଆର୍ ଆଜି ମୋ ସଙ୍ଗରେ ପଡ଼ିଛୁ, ଭେଟରେ ପଲେଇ ବଚିବୁ କାହେ? ଇଟା ଖରା ବୁଢ଼ାର ଚାଲା ରେ। ଘରକେ କାହିଁ ଢୁକୁଛେ? କେନ୍ତା ହେବା ନି ଜାନବା। କେନ୍ତା ହେବା ଦେଖମା। କାଟା? ଆରେ ହେତି ଗଲା ବି ନନିଟା ଟେଁ କରବା ଦେଖୁଥ। ବାଘ। କାଁ ହେଲା ଯେ? ପୁରା ଟାଟ୍ ଭାଙ୍ଗି ଦେମୁ ପୁରା। ହଁ। ଆରେ ଆଜି ମୋ ସଙ୍ଗରେ ପଡ଼ିଛୁ, ଭେଟରେ ପଲେଇ ବଚିବୁ କାହେ? ଆଜି ମୋ ସଙ୍ଗରେ ପଡ଼ିଛୁ, ଭେଟରେ ପଲେଇ ବଚିବୁ କାହେ? ଆଗୋ, ଇଟା ମକୁନ୍ଦର ଚେଲା ରେ, କକରାଜୁଲି ପିଲା ରେ, ମତେ ଚିହ୍ନିଥା ତୁ। ଯା ଯା ରେ ନଟେ, ଦେଶର ବାଟେ ମୋ ସାଙ୍ଗେ ଲାଗବୋ ନାଇଁ। ଯା ଯା ରେ ନଟେ, ଦେଶର ବାଟେ ମୋ ସାଙ୍ଗେ ଲାଗବୋ ନାଇଁ। ଆଗୋ, ଇଟା ଗଣେଶର ଚେଲା ରେ, କକରାଜୁଲି ପିଲା ରେ, ମତେ ଚିହ୍ନିଥା ତୁଇ। ଗଣେଶର ଚେଲା ରେ, କକରାଜୁଲି ପିଲା ରେ, ମତେ ଚିହ୍ନିଥା ତୁଇ। କାଣା ଗୋ ଭଞ୍ଜା? ସବୁ ବନ୍ଦ ହେଇଯିବା। କାଣା ବନ୍ଦ? ଆଗ ମୂଷା ଗୁଟେ ହୋଏ ବିଲେଇ ସଙ୍ଗରେ କେନ୍ତା କରସୁ ଲଢ଼େଇ। ବିଲେଇକେ ଦେଖ, ବିଲେଇ। ଇଟା ସେ ବିଲେଇ। ହେ ତୁମର ଢେଁଟୁକେ ଧରି ଦେମି ମୁରକୁଟି, ଜୀବନ ଯିବା ପଲେଇ। କାହାର ଜୀବନ ଯିବା ଯେ ଇହାଦେ ଦେଖା ହେବା ଏଖଣି। ଆଏ କିନି ପିଲା? ଏଁ? ଆରେ ଆଜି ମୋ ସଙ୍ଗରେ ପଡ଼ିଛୁ ଭେଟରେ, ପଲେଇ ବଞ୍ଚିବୁ କାହିଁ? ଆଜ୍ ଦେଖମା ହେ। ଦେଖମା। ଗାଲ୍ ଟାନ ଇନ। କିଏ? ତମେ। ଟଣା ହେଇଛେ, ତମକୁ କିଏ ଡାକିଛେ? ଆମର ଘର, ଆମେ କାଇଁ ଟାନମୁ? କିଏ? ତମେ ଟାନ। ଘର ଦ୍ୱାର ବୋଲଛ? ହଁ। ଘର ଦ୍ୱାର ଅଲଗା ହେଇଯିବା, ଏଇଟା ଇହାଦେ ପେଣ୍ଡାଲ ହେଇଯିବା। ବାବୁରେ, ଆର୍ ଆଜି ମୋ ସଙ୍ଗରେ ପଡ଼ିଛୁ ଭେଟରେ, ପଲାଇ ବଞ୍ଚିବୁ କାହିଁ? ଆଜି ମୋ ସଙ୍ଗରେ ପଡ଼ିଛୁ ଭେଟରେ, ପଲାଇ ବଞ୍ଚିବୁ କାହିଁ? ଏ ଖରା ବୁଢ଼ା ଚେଲାରେ, କକରାଜୁଲି ପିଲାରେ, ମତେ ଚିହ୍ନିଥା ତୁଇ। ଯା ଯା ରେ ନଟେ, ବେଶର ବାଟି ମୋ ସାଙ୍ଗେ ଲାଗବ ନାଇଁ। ଯା ଯା ରେ ନଟେ, ବେଶର ବାଟି ମୋ ସାଙ୍ଗେ ଲାଗବ ନାଇଁ। ଆଗୋ! କାଣା ଗୋ? ଇଟା କ୍ଷମା ଗୁରୁର ଚେଲାରେ, କକରାଜୁଲି ପିଲାରେ, ମତେ ଚିହ୍ନିଥା ତୁଇ। ଏ ଗଣେଶର ଚେଲାରେ, କକରାଜୁଲି ପିଲାରେ, ମତେ ଚିହ୍ନିଥା ତୁଇ। ଆମ ସାଙ୍ଗେ ଲାଗୁଛନ୍। ଆଗୋ, ହଁ। ଯେନ୍ଟା ପଚରାଇଛୁ, ହଁ। ହେଟା ପହେଲା କହ, ହଁ। ଜାନିଛ ବୋଲେ କହ, ହଁ। ନାହେଲେ ଡ୍ରେସ ଖୁଲ ଆରୋ ଯ। ଜାନିଛ କି? ଶୁନ୍ ତ ପିଲା, ଆରେ ଭିକାରୀକେ ଯଦି ରାଜା କରିଦେବୁ, ସେ କା ଜାନବା ସିଟେ ବସି। ବାସ୍, ବାସ୍। ଭିକାରୀକେ ଯଦି ରାଜା କରିଦେବୁ, ସେ କା ଜାନବା ସିଟେ ବସି। ବସି। ଆରେ ବନର ବିଲୁଆ ମାନେ ପୁରାଣ ଗାଇଲେ, ଲୁକେଇ ଦେବେ ତାହାକେ ହସି। ବୋଲେ ଆମେ ବନର ବିଲୁଆ। କାଣା ବୋଲଛ ସେ? ତମେ ଯଦି ନେଇ ସେ ବନର ବିଲୁଆ, ହଁ। 15ଟା ଗୁରୁ କରିଛ, ହଁ। ପୁରା ଯେନ୍ଟା କହେମି ସେଟା ସାଙ୍ଗେ ସାଙ୍ଗେ ଉତ୍ତର ଦିଅ। ଓ, ହେନ୍ତା। କେତେ ଗୁନ୍ଦଲାଉଛ? ହଁ, ହଁ। ଯ ଆର୍ ଅଛେ ତାଲି। ଆର୍ ଅଛେ ତାଲି। ଆର୍ କାଣା ସେ? କହ। କେନ୍ତା କରସ? ହଏ। ଯେ ଆମେ ଯେନ୍ଟା ପଚରେ ସେଟା ପହେଲା କହ ତ। ବୋଲେ ବାବୁ, କାଣା ପଚରାଲେ ପିଲା? ଦଶରଥଙ୍କର ଚାରି ନନ୍ଦନ। ହେଟା ତ କହେଲେ। ହେଟା ନାଇଁ ସେ। ନାଇଁ, ଯେତେବେଲେ ବିହା ହେଲା, ବିହା ହେଲେ କି? ହେଁ? ବୋଲେ କିଏ ଡାକି ଯାଇଥିଲା? ହେଁ? ଆର୍ କେନ୍ ଅସ୍ପରେ ଆସିଥିଲେ? ହଁ, କେନ୍ କେନ୍ ଘୋଡ଼ା ମାନଙ୍କର ନାଁ ପଚରା। ହଁ, ସେ ଅସ୍ପ ମାନଙ୍କର ନାଁ ବି କହେବ। ହଁ। ହଁ। ଏନ୍ତିଆ ଛୋଟ ଛୋଟ କଥା ନି ପଚରା। ଛୋଟ ଛୋଟ କଥା। ହଁ। ଆଉ ଅଛେ ତାରି। ଆର୍ ଅଛେ। ଇଟା ଭାଗ୍ୟଶ୍ରୀ ପାଟିଆ କାନ୍ଦି ଯିବ ଦେଖୁଥ। ଓ, ହେନ୍ତା। ତମର ଏନ୍ତା କୃଷ୍ଣ ଗଲେନ, ଆଠଟା ଗଲେନ, କାଁ ବୋଲଛ ମାଷ୍ଟ୍ରେ? କହିଦିଅ ଟିକେ। କେତେ ନମ୍ବର ଯେ ତାପନେ? ଆନମା ନ ଦୁସରା ଗୁଟେ ଇଆଡୁ ସିଆଡୁ, ଆର୍ କାଁ କରମା? ଅଲଗାଟା ହେଲେ ନାଇଁ ଚଲେ ଗୋ। ଭାଗ୍ୟଶ୍ରୀ ଚଲାବା ନ ଯେନ୍ତା ହଉ। ଅଲଗାଟା ଜଗଦୀଶ ଛଡ଼ା ଅଲଗାଟା କିହେ ନାଇଁ ଚଲେ। ସକାଳ ପୁଆ ତ ଗାଇଦେମି। ଖାଲି ଜଗଦୀଶ ଚଲବା। ଓ ଗୋ, ଆମର କେତେଟା ଗଲେନ। ତ, ତେଣୁକରି ବାବୁରେ, ତ ତାହେଲେ କାଁ ବୋଲି ପଚାରିଛନ୍ କହିଦେମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାହେ, ଆର୍ ମିଥିଲିଆର କଥା ଗୋ ପଚାରିଲୁ ତୁହେ। ଆର୍ ଲକ୍ଷ୍ମୀଧର ବୋଲିଣ ତାଙ୍କରି ପୁତ୍ର, ଆଗୋ ଲକ୍ଷ୍ମୀଧର ବୋଲିଣ ଗୋ ତାଙ୍କରି ପୁତ୍ର। ଆର୍ ମୋ ପିତାକୁ କହିଲା ଅବଶ୍ୟ ଯେ, ମୋର ପିତା ଖୁସି ହେଲେ। ଆଗୋ ଆନନ୍ଦ ହୋଇଣ ଆଦେଶ ବିହିଲେ। ଆଗୋ ଆନନ୍ଦ ହୋଇଣ ଆଦେଶ ବିହିଲେ। ଆର୍ ଚାରି ଭାଇ ଗଲୁ ପୁଣ ଗୋ ସଜନେ, ଚାରି ଭାଇ ଗଲୁ ପୁଣ, ଚାରି ଭାଇ ଗଲୁ ପୁଣ ଗୋ ସଜନେ, ଚାରି ଭାଇ ଗଲୁ ପୁଣ। ଲକ୍ଷ୍ମୀଧର ବୋଲିକରି ତାଙ୍କର ପୁତ୍ର, ସେ ତାର ମାନେ ମୋର ପିତାକେ ଯାଇକରି କହିଥିଲା। ତ ଯେତେବେଲେ କହେଲା, ସେନ କାଣା ହେଲା ଗୋ ମାଇ? କାଣା ହେଲା ଗୋ ଭଞ୍ଜା? ଖୁସି ହେଇଗଲେ। ହଁ। ଆର୍ ସେନ ଆଦେଶ ବି ଦେଲେ। କାଁ ବୋଲି? ଯେ ତାପରେ ଆମେ ଚାରି ଭାଇ ଗଲୁ। ଯେତେବେଲେ ଚାରି ଭାଇ ଯାଇଛ, ହଁ। କେନ୍ କେନ୍ ଅଶ୍ମରେ ବସିଥିଲ ବୋଲଛ? କେନ୍ କେନ୍ ଅଶ୍ମରେ ବସିଥିଲ? ସେ ଅଶ୍ମ ମାନଙ୍କର ନାଁ ଶୁଣୁଥ। ହଁ। ବାବୁରେ, ତ କାଣା ହେଲା? ଆଗୋ ଜଗମୋହନ ଅଶ୍ମରେ ଜାଣ ବସିଲେ ଯେ ପ୍ରଭୁ ଶ୍ରୀରାମ। ଜଗମୋହନ ଅଶ୍ମରେ ଜାଣ ବସିଲେ ଯେ ପ୍ରଭୁ ଶ୍ରୀରାମ। ହେଟା ଥେଇ ଦିଅ, ହେଟା ଆର୍ ନାଇଁ ବାଜେ। ଥେଇ ଦିଅ, ଫିକି ଦିଅ ହେଟା। ବାବୁରେ, ଆଗୋ ଜଗମୋହନ ଅଶ୍ମରେ ଜାଣ ଆର୍ ବସିଲେ ଯେ ପ୍ରଭୁ ଶ୍ରୀରାମ। ସୁଗ୍ରୀବ ଅଶ୍ମରେ ଜାଣ ଗୋ ବସିଲେ ଯେ ସେ ଭରତ। ଆଗୋ ସୁଗ୍ରୀବ ଅଶ୍ମରେ ଯେ ବସିଲେ ସେ ଭରତ। ଆଗୋ ଲକ୍ଷ୍ମଣ ନାମେ ଗୋ ଲକ୍ଷ୍ମଣ ଯେ ବସିଲେ। ଆଗୋ ଲକ୍ଷ୍ମଣ ନାମେ ଗୋ ଲକ୍ଷ୍ମଣ ଯେ ବସିଲେ। ଆର୍ ଚମ୍ପାବର ଅଟେ ନାମ ଗୋ ସଜନେ, ବସିଲେ ସେ ଶତ୍ରୁଘ୍ନ। ବସିଲେ ସେ ଶତ୍ରୁଘ୍ନ ଗୋ ସଜନେ, ବସିଲେ ସେ ଶତ୍ରୁଘ୍ନ। ସେନ କାଣା ହେଲା ଗୋ ମାଏ? ଗୋ। ହଁ। ଜଗମୋହନ ଅଶ୍ମରେ ବସିଲେ କିଏ? କିଏ ବସିଲେ? ପ୍ରଭୁ ଶ୍ରୀରାମ ବସିଲେ। ହଁ, ହଁ। ସୁଗ୍ରୀବ ଅଶ୍ମରେ କିଏ ବସିଲା? ହଁ। ସୁଗ୍ରୀବ ଅଶ୍ମରେ କିଏ ବସିଲା? କିଏ ବସିଲା? ଭରତ ବସିଲେ। ହଁ, ହଁ। ଲକ୍ଷ୍ମଣ ନାମେ ତାର ମାନେ ଅଶ୍ମ ଯେ, ହଁ। ଲକ୍ଷ୍ମଣ ବସିଲେ। ହଁ, ହଁ। ହେଲେ ଚମ୍ପାବର ନା ବୋଲସନ୍, ସେଟା ଶତ୍ରୁଘ୍ନ ବସିଥିଲେ। ହଁ। ଆର୍ ଚାରି ଭାଇ ଯେତେବେଲେ ଯାଉଛନ୍, ହଁ। ସେନ ସର୍ବଦେବତା ମାନେ ଦେଖୁଥିଲେ। ହଁ, ହଁ। ହେଲେ ଏଟା କେନ୍ ପୁରାଣରେ ପ୍ରମାଣ ଅଛେ ବୋଲଛ? କେନ୍ ପୁରାଣରେ ଅଛେ ଆର୍ କେନ୍ ଗୁରୁ ଲିଖା ଅଛେ କହ। ବାବୁରେ, ତ କେନ୍ ପୁରାଣର କଥା ଜାଣିଛ କା? କେନ୍ ପୁରାଣ? ଆଗୋ ଯଦି ଏଥିରେ ଅଛି ଅବିଶ୍ୱାସ, ଆର୍ ଦେଖିବ ଯାଇ ଗୋ ତୁଳସୀ ଯେ ଗ୍ରନ୍ଥ। ଆଗୋ ଯଦି ଏଥିରେ ଅଛି ଅବିଶ୍ୱାସ, ଆର୍ ଦେଖିବ ଯାଇ ଗୋ ତୁଳସୀ ଯେ ଗ୍ରନ୍ଥ। ଆର୍ ଏଠୁ କଲା ପ୍ରଚାର ସଜନୀ ଗୋ, ଏଠୁ କଲା ପ୍ରଚାର। ବୋଲେ ହେଲା। ହଁ? ହେଲା କାଁ ବୋଲଛେ? ଖାଲି ହେଲା, ହେଲା, ହେଲା ବୋଲୁଛନ୍ ତ ହେଲା ବେଲୁ ଯେ। ହେଁ? ଏ ଭାଗ, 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 ନନ୍ଦର ପିଲା। ଭାଗ, ଭାଗ, ନନ୍ଦର ପିଲା ବୋଲେ? ହେଁ? କେନକେ ପଲାମୁ? ଆରେ କଥାଟେ ମୋର୍ ମନେ ସନ୍ଦେହ ହେଲା ରେ। ଭାଗ, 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 ନନ୍ଦର ପିଲା। ଏ ଭାଗ, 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 ନନ୍ଦର ପିଲା। ଏ ଭାଗ, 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 ନନ୍ଦର ପିଲା। କଥାଟେ ମୋର୍ ମନେ ସନ୍ଦେହ ହେଲା ରେ। ଭାଗ, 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 ନନ୍ଦର ପିଲା। ଭାଗ, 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 ନନ୍ଦର ପିଲା। ବିଶ୍ୱାମିତ୍ର ସଙ୍ଗତେ ଗଲ, ତାଡ଼ିକାକେ ମାରି ନଥିଲ ମା, ତାଡ଼ିକାକେ ମାରି ନଥିଲ। ବିଶ୍ୱାମିତ୍ର ସଙ୍ଗତେ ଗଲ, ତାଡ଼ିକାକେ ମାରି ନଥିଲ ମା, ତାଡ଼ିକାକେ ମାରି ନଥିଲ। ତମକୁ ନାରୀ ହତ୍ୟା ଦୋଷ ଲାଗିଛି ପରା। ତମକୁ ଗୁଟେ ନାରୀକେ ଯେନ୍ ମାରିଛ, ହେଥିରେ ନିଶ୍ୱାସ ପଡୁଛେ ତମକେ। ମତେ? ତମକେ। ନାଇଁ ମାରବାର ତାହେଲେ ଗୋ, କେନ୍ତା କଥା କହେସ ଯେ? ତାଡ଼ିକାକେ ନାଇଁ ମାରି? ତାଡ଼ିକା। ଆଁ? ତାଡ଼ିକା ଅସୁରକେ ନାଇଁ ମାରି? ନାଇଁ ମାରି। କେନ୍ତା ନାଇଁ ମାରି? ତମେ ହେଟା ଦେଖବାଟା ଭୁଲ। ମୋର ଆଁଖ୍ ନାଇଁ ଥି? ନାଇଁ ଥି। ତମର ଆଁଖ୍ ନାଇଁ ନା, ତମର ଆଖି ଚକଡ଼ା ବେମାର ଲାଗଲା। ଠିକ ଅଛି, କହ। ନାଇଁ ମାରି, ମୁଇଁ କହେ। ହେ ତମକୁ ନାରୀ ହତ୍ୟା ଦୋଷ ଲାଗିଛି ପରା। ହେ ତମକୁ ନାରୀ ହତ୍ୟା ଦୋଷ ଲାଗିଛି ପରା। ଭାଗ, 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 ନନ୍ଦର ପିଲା। ଭାଗ, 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 ନନ୍ଦର ପିଲା। ଏଠୁ ଲାଗିଛେ କହିଦେବୁ ମତେ ଗୋ, କହିଦେବୁ ମତେ। ଏଠୁ ଲେଖିଛେ କହିଦେବୁ ମତେ ଗୋ, କହିଦେବୁ ମତେ। ଆରେ ପୁରାଣେ ପ୍ରମାଣ କରିବ ଭଲାରେ। ଭାଗ, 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 ନନ୍ଦର ପିଲା। ଏ ଭାଗ, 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 ନନ୍ଦର ପିଲା। ଜାଗୋ, କେନ୍ତା କରି ବିଶ୍ୱାମିତ୍ର ମିତ୍ର ସାଙ୍ଗେ ଗଲ, ଆରୁ କେନ୍ତା କରି ତାଡ଼ିକାକେ ମାରିଥିଲ, ସେଟା ଟିକେ କହ। ବାବୁ, କେନ୍ତା କଥାବାର୍ତ୍ତା ପଚରଛନ୍ ଦେଖୁଛୁ? ପଚରଛନ୍ ତ ବାବୁ। ଜାନିଛ ବୋଲେ। ତାକର ମେଲଛା ଯେନ୍ ଆଡୁ କାଟି ପାର ନି କେଁ? ଇଆଡ଼େ ମୁହଁ କରିଥିବ କାଁ? ଇଆଡ଼େ ନି ଭାଇ। ଡରି କରି ହାଡ଼େ ମୁହଁ କରିଛ। କିଏ? ତମେ। ବାହାରି ସାରିଲା ନ ଗୋ। ହେଁ? ତ ତାଡ଼ିକାର କଥା ବୋଲଛ? ହେ। ତାଡ଼ିକାକେ କାହେଁ ମାରଲ ବୋଲଛ? ହେ ଗୋ। ତାଡ଼ିକାକେ ମୁଇଁ ନାଇଁ ମାରି। କିଏ ମାରଲା ଜାଣିଛ? କିଏ ମାରଲା ଗୋ? ତାହାକେ ମୁଇଁ ମୁକ୍ତ କରିଥିଲି। ମୁକ୍ତ କରିଥିଲ? ହଁ। ବା, ମାରିଛ ବୋଲି ପ୍ରମାଣ ଅଛେ? ହଁ। ଆର୍ ଅଇଁଠୁ ଆଜ୍ଞା ତ ପ୍ରମାଣ ଦେଲେ ମାରିଛ ବୋଲି। ହଁ। ଆର୍ ତମେ କେନ୍ତା କରି ଇଟା ଏନ୍ତା କହୁଛ? ମୁକ୍ତ କରିଛେ ମୁଇଁ। କହ, କେନ୍ତା କରି ମୁକ୍ତ କରିଛ ଯେ? ବାବୁରେ, ଆଗୋ କହିଦେବେ ତାଡ଼କାର ଜନ୍ମ ଗୋ, ପ୍ରାଣଧନ ଗୋ, ପ୍ରାଣଧନ ଗୋ, ମାଇ ଶୁଣ। ବୁଝାଇଣ କହିଦେବି ତାଡ଼କାର ଜନ୍ମ। ବୁଝାଇଣ କହିଦେବି ତାଡ଼କାର ଜନ୍ମ ଗୋ। ମାଇ ଶୁଣ, ମାଇ ଶୁଣ, ମାଇ ଶୁଣ। ମାଇ ଗୋ। ହଁ ଗୋ। କାଣା ହେଇଥିଲା ଜାଣିଛ କାଁ? କାଁ ହେଇଥିଲା? ଆଗୋ ସୁକେତୁ ନାମରେ ଯକ୍ଷ। ହେ! ମାଇ ଗୋ, ଅପୁତ୍ରିକ ରାଜା ସେ ତ। ସୁକେତୁ ନାମରେ ଯକ୍ଷ। ମାଇ ଗୋ, ଅପୁତ୍ରିକ ରାଜା ସେ ତ। ବ୍ରହ୍ମା ପାଶେ ତପ କଲା ପୁଣ। ବ୍ରହ୍ମା ପାଶେ ତପ କଲା ପୁଣ ଗୋ। ପ୍ରାଣଧନ ଗୋ, ପ୍ରାଣଧନ ରେ ମାଇ ଶୁଣ। ସୁକେତୁ ନାମରେ ଏକ ଯକ୍ଷ ଥିଲେ। ହଁ। ତ ସେ କାଣା ଥିଲେ? କାଣା ଥିଲେ ଗୋ? ଅପୁତ୍ରିକ ରାଜା ଥିଲେ। ହଁ, ହଁ। ଯେତେବେଲେ ଅପୁତ୍ରିକ ରାଜା ଅଛନ୍, ହଁ। ସେନ କାଣା ହେଲା ଜାନିଛ? କାଣା ହେଲା? ସେ ବ୍ରହ୍ମାଣ୍ଡକେ ଯାଇକରି, ହଁ। ସେନ ତପ କଲା। କାଁ ବୋଲି? ଯେତେବେଲେ ତପ କରୁଛେ, ହଁ। ସେନ ବ୍ରହ୍ମା ଆସିକରି କାଁ ବଏଲେ? କାଁ ବଏଲେ ଗୋ? ଆଗୋ ବ୍ରହ୍ମା କହିଲେ ଗୋ ପୁଣ। ତୋର ଭାଗ୍ୟ ପୁତ୍ର ନାହିଁନ। ବ୍ରହ୍ମା କହିଲେ ଗୋ ପୁଣ, ତୋର ଭାଗ୍ୟ ପୁତ୍ର ନାହିଁନ। ଦେବି ଏକ ଦୁହିତା ମୁଁ ପୁଣ, ଦେବି ଏକ ଦୁହିତା ମୁଁ ପୁଣ ଗୋ। ପ୍ରାଣଧନ ଗୋ, ପ୍ରାଣଧନ ଗୋ, ମାଇ ଶୁଣ। ସେନ ବ୍ରହ୍ମା କହେଲେ, କାଁ ବୋଲି କହେଲେ? କାଁ ବୋଲି କରି? ଆରେ ଯକ୍ଷ, ହଁ। ତାର ମାନେ ତୋର ଭାଗ୍ୟରେ, ହଁ। ପୁତ୍ର ନାଇନ। ହଁ, ହଁ, ହଁ। ଯଦି ପୁତ୍ର ନାଇନ, ହଁ। ମୁଇଁ ଗୁଟେ ପୁତ୍ରୀଟେ ଦେମି ବଏଲେ। ହଁ, ହଁ। ତ ସେଟା କାହାକେ ଦେଇଥିଲେ? କାହାକେ ଦେଇଥିଲେ? ତାଡ଼ିକାକେ ଦେଇଥିଲେ। ହଁ, ହଁ। ଯେତେବେଲେ ତାଡ଼ିକାକେ ଦେଇଛନ୍, ହଁ। ଯେତେବେଲେ ତାଡ଼ିକାକେ ତ ଦେଇଦେଲେ, ହଁ। ସେ ଯେତେବେଲେ ବଡ଼ ହେଇଗଲା, ହଁ। ଯୌବନ ଅବସ୍ଥାରେ ହେଇଗଲା, ହଁ। ଯେତେବେଲେ ଯୌବନ ତାର ପୁରି ଆସଲା, କାହାକେ ବିହା ହେଇଥିଲେ ଜାନିଛ କା? କାହାକେ ବିହା ହେଇଥିଲେ? ଆଗୋ ସୁନ୍ଧ ବୋଲି ପୁରୁଷ ରେ। ଛାଡ଼ି ଦେ। ମାଇ ଗୋ ତାଡ଼ିକାକୁ ବିବାହ କଲେ। ସୁନ୍ଧ ବୋଲି ପୁରୁଷ ରେ। ମାଇ ଗୋ ତାଡ଼ିକାକୁ ବିବାହ କଲେ। ଅବସ୍ଥିକୁ କଲେ ଆକ୍ରମଣ, ଅବସ୍ଥିକୁ କଲେ ଆକ୍ରମଣ ଗୋ। ଅଗସ୍ତ୍ୟ ଋଷିକେ ତାମାନେ ଆକ୍ରମଣ କରିଛନ୍। ସେଟା କାଁ ହେଲା ଜାନିଛ? କାଁ ହେଲା ପିଲା? ଆଗୋ ଅଗସ୍ତ୍ୟ ଶାପ ବିହିଲା। ମାଗୋ ଅସୁର ହୋ ବହିଲା। ଅଗସ୍ତ୍ୟ ଶାପ ବିହିଲା। ଯେତେବେଲେ ଶାପ ଦେଲା, ହେ ତାଡ଼ିକା ଘର କୁଟୁମ୍‌କେ, ସୁବାହୁ, ମାରୀଚ, ସୁନ୍ଧ ବୋଲି ଏବଂ ତାଡ଼ିକାକେ ଶାପ ଦେଲା କିଏ? ଅଗସ୍ତ୍ୟ ମୁନି ଶାପ ଦେଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଅଗସ୍ତ୍ୟ ଋଷି ଶାପ ଦେଇଛନ୍, ତାଙ୍କର ଶାପ ଲାଗିକରି ତାମାନେ ଅସୁରୀ ହେଇଗଲେ। ହଁ। ଯେତେବେଲେ ଅସୁରୀ ହେଇଯାଇଛନ୍, ହଁ, ହଁ। ତାପରେ କାଣା କଲେ ମୁଇଁ ଜାନିଛ କାଁ? କାଣା କଲେ ଗୋ? ହେ କାଣା ଅସୁନ୍ଦର ଥିଲା ବୋଲଛ କାଁ? ସୌନ୍ଦର୍ଯ୍ୟ ହେଇକରି ତାମାନେ ତମର ଭଳିଆ ଦିଶୁଥିଲା। ନା, ସତେ? ହଏ। ଆଗୋ ତାଡ଼ିକାକେ ବଲି ମୁହୂର୍ତ୍ତ। ମାଇଗୋ ନାଇଁ ନାରୀ ହତ୍ୟା ଦୋଷ। ତାଡ଼ିକାକେ ବଲି ମୁହୂର୍ତ୍ତ। ମାଇଗୋ ନାଇଁ ନାରୀ ହତ୍ୟା ଦୋଷ। ରାମାୟଣରେ ଅଛି ତା ପ୍ରମାଣ। ରାମାୟଣରେ ଅଛି ତା ପ୍ରମାଣ ଗୋ। ଜାନଛ କେଁ? କେନ୍ ପୁରାଣ ଅଛେ, କେନ୍ ଗୁରୁ ଲିଖା ହେ କହ। ଆଦ୍ୟ କାଣ୍ଡ ଦେଖ ଯାଏ। ମାଗୋ ଭାବି ହୁଏ ଦେଖ ହେ। ହଁ, ହଁ। ହଁ। ଆର୍ 98 ପୃଷ୍ଠାରେ ପ୍ରମାଣ ଅଛେ। ହଁ। ବୋଇଲେ ଯାଇକରି ଦେଖବ ବୋଇଲେ ହେଲା। ହେଲା। ବୋଇଲେ ଘରକେ ଯିବ। ହଁ। ଆଜ୍ ନାଇହେଲେ ଗୁଟେ ଚାଲ ବାଟେ ହେଇଗଲା। ହେଇଗଲା ନ। ଇଟା କେତ ଚଲନ ପିଲା, ଇଟା କେତ ଚଲନ ପିଲା, ରାତି ହେବାର ବୟସ, କାଲିଆ ଫିରି ଯା ରେ, କାଲିଆ ଫିରି ଯା ରେ। କୁକୁରା ଡରି ଆଇଛୁ।